ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ଆଶୀର୍ବାଦ, ଭଲ ପାଇବାର। ସୁନନ୍ଦା ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏଟା ମୁଇଁ 8:30 ବଜେ କାଟୁଛେଁ ପୁରେନ୍ କନ୍ଦା। ଆପଣମାନଙ୍କୁ ଥରେ ରେସିପି ଦେଇଛେଁ, ତ ସାଦା ଦେଇଥିଲି। ଆଜକା ମିଶାମି ଚିଙ୍ଗରି, ଶୁଖା ଚିଙ୍ଗରି ଆଉ ରାନ୍ଧି କରି ଦେଖାମି। ଏଟା ଗୋଡ଼ ହାତ ଲମେଇ କରି ମୁଇଁ କାଟୁଛେଁ କନ୍ଦା। ଗୋଡ଼ ପେନ୍ ହେସି, ଚକା ମାରିକରି ବସଲେ ହେଲେ, ହେଥିଲାଗି ଏନ୍ତା ବସିଛେଁ। ଆଉ ଏଟା ମୁଇଁ ସିଝଉଛେଁ, ବସେଇ ଦେଇଥିଲି ନ, ଆଉ ଫେର୍ ଆଲୁ ଦେବାର୍ ଥିଲା ହେଲେ, ଏଟା ଫେର୍ ଆଲୁ କାଟୁଛେଁ। ଆଉ ଦେଇଦେମି କନ୍ଦାଥି ଆଲୁ। ଚନା ନି ମିଶାବାର୍ ଆଜକା ମୁଇଁ। ଆଉ ପିଆଜ ଟିକେ ଜହ ଦେମି। ଏଟା ଶୁଖା ଚିଙ୍ଗରିକେ ଗରମ ପାନିଥି ଦେଇ ଦେଇଛେଁ। ଧୁଇ ଧୁଆ କରି ଚିଙ୍ଗରିକେ ରଖିଦେମି ଆଉ ମିଶାମି ତରକାରୀଥି। ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ମୁଇଁ ରାନ୍ଧମି ପୁରନ୍ କନ୍ଦା, ଆଉ ପୁରନ୍ କନ୍ଦାଥି ମିଶାମି ଶୁଖା ଚିଙ୍ଗରି। ଆଉ କେନ୍ତା ରାନ୍ଧମି ଯେ ଦେଖୁନ୍ ଆପଣମାନେ। ଆଉ ଏଟା ଦେଇଦେଲି ସୋରଷୋ ତେଲ୍। ସୋରଷୋ ତେଲ୍ ଗରମ ହେଇଗଲା ସାଙ୍ଗେ ସାଙ୍ଗେ ଦେଖୁନ୍ ଦେଇଦେମି ପିଆଜ। ଆଉ ଛଅ ସାତଟା ସିଟି ମରେଇ ଦେଇଛେଁ, ଆଉ ପୁରା ସିଝି ଯାଇଛେ କନ୍ଦା ଆଲୁ ଦୁଇଟା। ଆଉ ଚନା ନି ମିଶେଇ, ଚନା ଦେଲେ ଭଲ୍ ନି ଲାଗେ। ପିଆଜ ହେଇଗଲା, ଏଛେନ୍ ଦେଇଦେମି ଚିଙ୍ଗରି। ଚିଙ୍ଗରିକେ ଟିକେ ତେଲ୍‌ଥି ଭାଜିଦେମି, ତାର୍ ଆଇସା ପଡ଼ିଯିବା ତ। ଆଉ ଝୁନଗା ଭଜା କରମି, ଆଉ ଝୁନଗା କାଟବା ଲାଗି ଇଟା ବାହାର କରୁଛେଁ। ଆଉ ଚିଙ୍ଗରିକେ ସାଇଡ୍ କରିଦେଇଛେଁ, ଆଉ ଗୁଟେ ସାଇଡ୍ ଆଡ଼େ ଦେଇଦେଇଛେଁ ମସଲା। ଆଉ ହଲ୍ଦି ଆଉ ନୁନ୍ ଦେଇଦେମି। ଟମାଟର କାଟୁଛେଁ, ଟମାଟରକେ ବି ଦେଇଦେମି, ସିଝିଯିବା ସାଙ୍ଗେ ସବୁ ମସଲା ବି ହେଇଯିବା। ଆଉ ଟିକେ ଲେଖେ ପାନି ଦେଇଦେମି, ପୋଡ଼ିଯିବା ନାଇକେ। ଆଉ ତାକେ ଢାବିଦେମି, ସିଝବା। ମସଲା ଟମାଟର ହେଇଗଲେ ଦେଇଦେମି କନ୍ଦା, ଆଉ କନ୍ଦାକେ ପୁରା କଷିଦେମି ମସଲା ସାଙ୍ଗେ, ଆଉ ହେଇଯିବା କନ୍ଦା ତୁନ୍ ରେଡି, ଆଉ ପଲେଇ ଯିବା ପେଟ୍‌କେ। ସିଝିଗଲା ଟମାଟର। ତାପରେ ଦେଇଦେମି ଏଛିନି କନ୍ଦା ଆଲୁ। କଷା ପାନିକେ ଟିକେ ବହରିଆ ଦେମି। ଦେଇଦେମି ଏଛିନି ଆଲୁ କନ୍ଦା। ଥି ଦେଇଦେମି ମିଟ୍ ମସଲା। ମିଟ୍ ମସଲା ଦେଇଦେମି, ଢାକନ୍ ଦେଇଦେମି, ମିଟ୍ ମସଲାଟା ଭେଦବା କନ୍ଦା ଆଲୁ ସାଙ୍ଗେ। ଆଉ ଆଜି ଶୁଖା ବା ଝୋଲ୍ ନି ହୁଏ, ତ ବେଶୀ ଶୁଖା ଟେଷ୍ଟ ଲାଗ୍ସି ଝୋଲ୍ ନୁ। ତ ଟିକେ ଢାବି ଦବ, ମସଲା ଭେଦି ଯିବା, ତାର୍ ପଛେ ତରକାରୀ ହେଇଯିବା ରେଡି। ହେଇଗଲା ପୁରେନ୍ କନ୍ଦା ତରକାରୀ ରେଡି। ବଢ଼ିଆ ଦିଶୁଛେ ପୁରା, ବଢ଼ିଆ ଲାଗ୍ବା ବି ପୁରା। ଇତି ରନ୍ଧା ହେବା ଝୁନଗା ଆଲୁ ଭଜା। ଆଉ ଝୁନଗା ଆଲୁ ଦେଇଦେଲି, ଆଉ ଝୁନଗା ଆଲୁରେ ଦେମି ଏଛିନି, ପଛେକା ଦଉଛେଁ ଇଟା ମୁଇଁ ପିଆଜ୍। ମୁଇଁ ହେନ୍ତି ହିଁ ଦେସି, କେତେବେଲେ ବାଇଚାନ୍ସ ଆଗେ ବି ଦେଇଦେସି, ନହେଲେ ଏନ୍ତି ପ୍ରାୟ ଦେସି। ଆଉ ଟିକେ କମ୍ ଆଞ୍ଚରେ ଭାଜ୍ମି ଝୁନଗା ଆଲୁକେ। ଆଉ ହଲ୍ଦି, ମିର୍ଚା ଗୁଣ୍ଡ, ନୁନ୍ ଦେଇଦେଲି ଆଉ ମିକ୍ସ କରିଦେମି। କମ୍ ଆଞ୍ଚ ଥି ଛାଡ଼ି ଛାଡ଼ି କରି ଭାଜଲେ ଠିକ୍ ହେସି। ଆଉ ତୁନ୍ ବସେଇ ଦେଇଛେଁ ଝୁନଗା ଆଲୁ ଭଜା। ଆଉ ଇଟା ମୁଇଁ ବାହାରକେ ଯାଇଥିଲି, ଆଉ ବଦମାସି ଦେଖୁନ୍, ଟାଙ୍କି ଥି ପାଏନ୍ ଭରି କରି କେନ୍ତା ବଦମାସି ହଉଛନ୍ ଯେ। ଆଉ ଏଟା ଆସଲି ଆଉ ଦେଖୁଛେଁ ଝୁନଗା ଭଜା ରେଡି। ରାନ୍ଧି ସାରିଲା ପରେ ଖାଇକରି କାମ୍ ଯିବେ ସେକେଣ୍ଡ ସିଫ୍ଟ। ଆଉ ଏଟା ପଖାଲ କରିଛେଁ ଆଜି ତ, ଖାଉଛନ୍ ପଖାଲ। ଟେଷ୍ଟି ଲାଗୁଛେ। ଚିକ୍ନା ମିର୍ଚା କନ୍ଦା ତୁନ୍ ବହୁତ ବଢ଼ିଆ ଟେଷ୍ଟି ଲାଗୁଛେ। ଶୁଖା ଚିଙ୍ଗୁଡ଼ି। ଭଲ୍ ଲାଗୁଛେ, ଗରମ ଗରମ ଅଛେ। ମୋର୍ ସାନ୍ ବେଟା ଖାଉଛେ ଆମିଲା ତୁନ୍, ତାପରେ କନ୍ଦା ତୁନ୍ ନି ଖାଏବାର୍, ଶୁଖା ଝୁରି ଚିଙ୍ଗ୍ରି ସେ ନି ଖାଏ, ହେଲେ ସେ ଆମିଲା ତୁନ୍ ଥି ଖାଉଛେ ନା ବେଟା। ବାସି ଆମିଲା ଏ, କାଲିର୍ ସେ ରଖିଥିସି, ତାରକେ ଆମିଲା ବହୁତ ଟେଷ୍ଟି। ଆଉ ବାସି ଆମିଲା ଥି ଭାତ ଖାଉଛେ। ଡ୍ୟୁଟି ପଲାଲେ ଆଉ ଆମେ ଖାଉଛୁଁ ତିନି ମାଝି। ଆଜ୍ ତିନି ମାଝି ହେଇଛୁଁ। ଏଟା ମୋର୍ ଭୁଜନି ଆଡ଼େ ବସିଛେ ମୋର୍ ବଡ଼ ମା। ମୋର୍ ମାର ଦେହ ହାତ ଗୋଡ଼ ଫୁଲି ଯାଇଛେ ବୋଲିକିରି ଫୋନ୍ କରଲି ବେଲେ ଏଟା ମୋର୍ ମାକେ ଦେଖି ଆସିଛେ। ଆଉ ସଭେ ସାଙ୍ଗେ ବସିକରି ଖାଉଛୁଁ। ତ ଆଜିର୍ ଭିଡିଓଟା ଇନେ ଏଣ୍ଡ କରୁଛେଁ ସାଙ୍ଗମାନେ, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ।